channel. ତ ବହୁତ ଦିନ ପରେ ଏଇଟା ଦେଖା ହଉଛୁ। ତ ଆଜି ବର୍ଷା ମୌସମ ଥିଲା ବେଲେ କିଛି ରାନ୍ଧବାର୍ ଲାଗି ଇଚ୍ଛା ନାଇଁ ଲାଗଲା। ତ ଆମେ ଗୋଟେ ନୂଆ ଫ୍ଲେଭର ଗୋଟେ ମ୍ୟାଗି ଗୋଟେ ଘିନି ଆଣିଛୁ ମାର୍କେଟ। ବଢ଼ିଆ ଲାଗୁଛେ ବୋଲିକରି ମୁଇଁ ଶୁନି, ରିଭ୍ୟୁ ମାନେ ଚେକ୍ କରିଥିଲି ଆର୍ ୟୁଟ୍ୟୁବ୍ ଭିଡ଼ିଓ ମାନେ ଦେଖିଥିଲି। ତ ଦେଖୁନ୍, ଆମେ ଗୋଟେ ଭିଡ଼ିଓଟେ ବନେଇଛୁଁ, ଆପଣମାନେ ଟିକେ ସପୋର୍ଟ କରବେ ଆର୍ ଭିଡ଼ିଓ ଟିକେ ସେୟାର କରବେ ଆର୍ ଆପଣ ବି ନିଶ୍ଚୟ ଟ୍ରାଏ କରବେ, ଏଟା ଭଲ୍ ଲାଗୁଛେ ଆର୍ ବଢ଼ିଆ ରିଭ୍ୟୁ ମାନେ ବି ଆସୁଛେ। ଆର୍ ମ୍ୟାଗି ଲଭର ଅଛନ୍ ବେଲେ ଡେଫିନେଟଲି ଆପଣ ଜାଣିଛେ ଲାଇକ୍ କରବେ ଆର୍ ଆପଣଙ୍କର ମ୍ୟାଗି ଲଭର ଫ୍ରେଣ୍ଡକେ ସିଓର ସେୟାର କରବେ। ତ ଆସୁନ୍ ଦେଖମା ଆଜି ମ୍ୟାଗିଟା କେନ୍ତାରେ ମୁଇଁ ବନାସି ଆର୍ ଆପଣମାନେ କେନ୍ତାରେ ବନାବେ, ମତେ କମେଣ୍ଟରେ କହୁନ୍। ଟିକେ ଅଏଲ୍ ଟିକେ ଲାଲ୍ ଲାଲ୍ ହେଇଗଲେ ତ ଏଟା ଟିକେ ଘାଣ୍ଟି ଦେମା ଏନ୍ତି କରି। ଘାଣ୍ଟି ଦେଇ ସାରଲା ପରେ, ଟିକେ ଲାଲ୍ ହେଲା ପରେ ତ ତାୱାଟା ଗରମ ହେଇଗଲାନ, ତେଲ୍ ଟିକେ ମାରମା ଏଥିନେ। ମୁଇଁ ଏଇଟା ୟୁଜ୍ କରୁଛେଁ ରିଫାଇନ୍ ତେଲ୍, ଲେକିନ୍ ମୁଇଁ ୟୁଜ୍ କରସି ମଷ୍ଟାର୍ଡ ଅଏଲ୍, କାହିଁକି ନା ବର୍ଷା ମାସେ ଥଣ୍ଡା ହେ, ତ ମଷ୍ଟାର୍ଡ ଅଏଲ୍ ଟିକେ ପ୍ରିଫର କରସି ମୁଇଁ। ତ ଟିକେ ଗରମ ହେଇଯିବ ଆର୍ ଏଟା ମାରମା, ଅଏଲ୍ ଟିକେ ଦେମା, ମିର୍ଚା ପାଞ୍ଚଟା ଅଛି ଆର୍ ଏଇଟା ତ ଅଏଲ୍ଟା ଏଛେନ୍ ପଡ଼ିଯିବା, ଜୁମ୍ ଟିକେ ହେଇଗଲା। ତ ଏଛେନ୍ ଅଏଲ୍ ପଡ଼ିଗଲା। ମାଲ୍ ମସଲା ବେଶୀ କରିବା ନାହିଁ, ତ ମୋର୍ ମାଲ୍ ମସଲା ପସନ୍ଦ ନାଇଁ। ତ ଲେସୁନ୍ ବି ପଡ଼ିଗଲା। ମତେ ଲାଗୁଛେ ଏଇଥିନେ ସବୁ ମସଲାଟା ଦେଇଥିବା ଭଲ୍ ଲାଗ୍ବା। ବେସନ୍ ବି ପକେଇଦେବାନ, ଆର୍ ଟାଇମ୍ ୱେଷ୍ଟ ନାଇଁ କରନ। ଟମାଟରକେ ଟିକେ କାଟସି, ଟମାଟର କଟା ର, ଟମାଟରଟା ଆମେ କାଟି କରି, ପିଆଜ କଟା ହେଲା, ଲଙ୍କା ଟିକେ ଜଲାମା ଆଉ ଏଇଟା ଲେସୁନ୍ ବି ଟିକେ ପକାମା, ଫ୍ଲେଭର ଟିକେ ଆଣମା। ଆଉ ଟମାଟର ଗୁଟେ ଅଛେ ଛୋଟଟା। ତ ଚାଲୁନ୍ ଆଗକେ କାଣା କାଣା କର୍ମା ଏଥିନେ ଟିକେ, ଆଗ ଷ୍ଟୋଭ୍ ଅନ୍ କର୍ମା। ଷ୍ଟୋଭ୍ ଅନ୍ କଲା ପରେ ଟିକେ ବେଲ୍ ତ ଜଲଲା ଗ୍ୟାସ୍, ଗ୍ୟାସ୍ ଜଲଲାନ, ତ ଏଥିନେ ତେଲ୍ ଟିକେ ଦେମା ଆର୍ ଲେସୁନ୍, ଟମାଟର ବି ପଡ଼ିଗଲାନ, ଗ୍ୟାସ୍ଟା ସ୍ଲୋ କରିଦେମା। ଆପଣମାନେ କମେଣ୍ଟ କରୁନ୍ କେନ୍ତା କେନ୍ତା ମନସୁନ୍ରେ ଘରେ ଅଛନ୍ ଆଉ କାଣା କାଣା ଖାନାର ଏନ୍ଜୟ କରସନ୍, ଟିକେ କମେଣ୍ଟ କହୁନ୍। ବରବର ଦେଇଛେ ବେଲେ ଅତକା ଇନଗ୍ରିଡ଼ିଏଣ୍ଟ ମାନେ ଥିବା ବେଲେ ତ ମଜା ଏକା ଲାଗ୍ବା। ତିନିଟା ମସଲା କେଁ ହେଲା, ଆର୍ ଗୁଟେ ମସଲା ତିନିଟା ଥିଲା, ତିନିଟା, ତିନିଟା, ତିନିଟା। ଏଟା ଲାଲ୍ ଟିକେ ହେଇ ବସଲାନ, ଟମାଟର ଟିକେ ବିଟ୍ ନେଇଛି, ସବୁ ଛାଡ଼ମା। ବାଗି ଲାଗଲାନ, ଟିକେ ଟିକେ ବଟର ବଟର ଭଲିଆ ଦିଶୁଛେ। ଆର୍ ମସଲାଟା ପୁରା ବଟର ବଟର ଲାଗୁଛେ, ଆର୍ ଭଲ୍ ଲାଗୁଛେ। ତ ଏଛେନ୍ ଟିକେ ଗରମ ହେଲେ ପକାମା ମ୍ୟାଗି। ବଢ଼େଇ ଦେମା ଫୁଲ୍ ଥି, ଆର୍ ଗୁଡ଼େଇ ଦେମା, ଫୁଟଲେ ଦେମା। ଆରୁ ପୁରା ବାସ୍ନାଟା ପୁରା ଏକ ନମ୍ବର ମହକି ଯାଇଛେ ପୁରା। ମ୍ୟାଗିରେ ପାର୍ ହେଇଗଲା ବାଉଣ୍ଡ୍ରି। ଆସୁଛେ। ମ୍ୟାଗିଟା ହେଇ ବସଲାନ, ପୁରା ସିଝିଗଲା ଲାଗୁଛେ। ଆଉ 5 ମିନିଟ୍ ଲାଗ୍ବା। Final touch. ଧନିଆ କା ପତ୍ତା ଟିକେ ଇତାରେ। ଦେଖମା ଟେଷ୍ଟ ଆଉ ଆପଣ କହମା ଆଉ ରିଭ୍ୟୁରେ। ତ ଆପଣମାନେ ଟ୍ରାଏ କରୁନ୍, ଅବଭିୟସଲି ଭଲ୍ ଏକା ଲାଗ୍ବା, ନୂଆ ଫ୍ଲେଭର ଗୁଟେ। ଆଉ ମ୍ୟାଗିକେ ଟେକ୍ କରୁନ୍। ହେଇଗଲାନ, ପୁରା ଖତରା ଖତରା ସେଣ୍ଟ ଦଉଛେ। ଏଇଟା ଆମର ମ୍ୟାଗିର ଭିଉଅର ମାନେ। ହାଇ ଗାଇସ୍, ସେ କରିଦିଅ। ହାଇ ଗାଇସ୍, ମ୍ୟାଗି ଯେମିତି ବନାନ୍ତି, ଯିଏ ବି ଖାଇବ ନା ହାତ ଚାଟିବ। ନା କଣ ଆଲୋକ? ଠକୁଛ। ନା, ସତ କଥା। ଆର୍ କାଁ ସେ 10 ବଜେ ଖାଇବ? ନାଇଁ, ଖାଇବ ନା ବା? ଚାଲ। ଦିଅ ରେ ସସ୍ ବାଲେ। ବଢ଼ିଆ ଦିଶଛେ ଖାନା ବି। ଆମର ଅଡିଏନ୍ସ ମାନେ ବି ବଢ଼ିଆ ରିଭ୍ୟୁ ଦଉଛନ୍। ପୁରା ଏକ ନମ୍ବର। କଟା ଚାମଚ ନି ନା, ସରି, ତ ସାଧା ଚାମଚ ଥି ଖାଉଛୁଁ। Also say that you don't have କଣ୍ଟା। ପୁରା ଆମେଜିଂ। ଆର୍ ନଏଜ୍ କ୍ୟାନସେଲ୍ ନାଇଁ ପାରବା ଟିକେ, ସରି। ବହୁତ ଟେଷ୍ଟି ଥିଲା। ତ ଗୁଟେ କଥା ମନେ ରଖବେ, ମସଲାରେ ବହୁତ ଯାତ୍ରା ଅଛେ, ଆର୍ ମ୍ୟାଗିରେ ବେଶୀ ଯାତ୍ରା କରବାକେ ନାଇଁ ପଡ଼େ। ଅଏଲ୍, ମିର୍ଚା, ଲେସୁନ୍ ନାଇଁ ପକାଲେ ଚଲବା। ଖାଲି ପାଏନ୍ ଗରମ କର, ସିମ୍ପଲ୍, ଆର୍ ମସଲା ଡାଲଲେ ବେଲେ ସବୁ ଭରି ଉଠୁଛେ। ତ ବଟର୍ ଫଟର୍ ସବୁ ପଡ଼ିକରି ଅଛେ, ପୁରା ଏକ ନମ୍ବର ନୂଆ ଫ୍ଲେଭର ହେ। ଥରେ ଡେଫିନେଟଲି ଟ୍ରାଏ କରୁନ୍, ଭଲ୍ ଲାଗ୍ବା ଆପଣମାନକେ। I Hope କି ଭିଡ଼ିଓଟା ଆପଣଙ୍କୁ ଭଲ୍ ଲାଗଲା କି, ଭଲ୍ ଲାଗଲା ବେଲେ ଆପଣଙ୍କର ସାଙ୍ଗମାନକେ ସେୟାର କରୁନ୍, ଆର୍ ଆମର୍ ଚ୍ୟାନେଲ୍କେ ନୂଆ ଭିଜିଟ୍ କରିଛନ୍ ବେଲେ ସବସ୍କ୍ରାଇବ୍ କରବାଟା ନାଇଁ ଭୁଲୁନ୍। ତ ଚାଲୁନ୍ ଯିମା, ନେକ୍ସଟ ଟାଇମ୍ ଭେଟ୍ମା ନୂଆ ଭିଡ଼ିଓରେ। ତ ଚାଲୁନ୍, ବାଏ ବାଏ।